ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ତ ମୁଇଁ ଆଜ୍ ବାହାରି ପଡ଼ିଛେଁ ହୀରାକୁଦ। ତ ଗାଇସ୍, ତାର୍ ଆଗରୁ ମୁଇଁ ଯିବି ଏ କଟାପାଲି, ଯେନେ କି ଆମର୍ ମଞ୍ଜିତ୍ ଦୋସ୍ତ ଅଛନ୍। କାଏଁ ବଏଲେ ହେନେ ନାଗବାଚା ପୂଜା ଗୁଟେ ହଉଛେ, ତ ସେନେ ଦେଖବାର୍କେ ଡାକିଛନ୍। ତ ଗାଇସ୍, ଚାଲ ଯିମା। ତ ଏଇଟା ମୁଇଁ ବାଟେ ବାଟେ ଯାଉଛେଁ। ତ ସେନୁ ଗାଇସ୍, ଏଇଟା ମୁଇଁ ପହଞ୍ଚି ଗଲି, ଆମର୍ ବସ୍ ବି ପଲେଇ ଆଇଲା। ତ ଗାଇସ୍, ସେନୁ ଏଇଟା ମା ଦୁର୍ଗାଙ୍କର ଦର୍ଶନ ହେଇଗଲା। ତ ସେନୁ ମୁଇଁ ଡାଇରେକ୍ଟ ପହଞ୍ଚି ଗଲି ମଞ୍ଜିତ୍ ଘର ପାଖକେ। କାଇନା ଦେଖିପାର, ସେମାନେ ସ୍କୁଟିକେ ଷ୍ଟାର୍ଟ କରୁଛନ୍, ଷ୍ଟାର୍ଟ କରି ନି ପାର। ତ ଗାଇସ୍, ଏଇଟା ପୂଜା ବି ହେଇଗଲାନ, ଦେଖିପାରୁଥିବ। ଆଉ ଏଇଟା ଗୁଟେ ବାହାରେ ଇନେ ବି ପୂଜା କରସନ୍। ତ ଦେଖ ଗାଇସ୍, ଇନେ ହଉଛେ ବରୁଆ ଆସିଛେ ଇନେ। ଗାଇସ୍, ଏଇଟା ରାତିର୍ ବେଲା ପୂଜା ଏ, ଦେଖିପାରୁଥିବ, ଭକ୍ତମାନେ ବି ସବୁ ଆସିଛନ୍। ଏଟା ତାର୍ ଆର ଦିନ ଇନେ ହେଲା ଆମ ବନ ଦୁର୍ଗା ପୂଜା, ଯେନେ କି ଭୁଜି ବି ହଉଛେ। ତ ଏଇଟା ଆମେ ମଞ୍ଜିତ୍ ଆଉ ବସିଗଲୁ ଖାଇକେ ବି। ଦେଖିପାରୁଥିବ, ଇନେ ହେଇଛେ ମଟନ୍ ଆଉ ଦାଏଲ୍। ତ ଖାଇ ସାରିଲା ପରେ ଆମେ ବାହାରମୁ ହୀରାକୁଦ। ତ ଗାଇସ୍, ବ୍ଲଗ୍‌ଟା ଇ ଜାଗର ଥିଲା। କମେଣ୍ଟରେ କମେଣ୍ଟ କରବ କେନ୍ତା ଲାଗଲା ଯେ, ଆମର ନାଗବାଚା ପୂଜା କେନ୍ତା ହେଲା ଯେ। ତ।